ହ୍ୟାଲୋ, ନମସ୍କାର। ଅନୁଦୀପ ବ୍ଲଗ୍ ଭିଡିଓରେ ସ୍ୱାଗତ ଅଛେ। ତ କେନ୍ତା ଥିବେ ଆପଣମାନେ? ମୁଇଁ ବି ଭଲ୍ ଅଛେଁ, ତମେମାନେ ବି ଭଲ୍ ଥିବ ବୋଲି ଆଶା ଅଛେ, ଆର୍ ଭଲ୍ ଥିବ। ତ ଚାଲ, ଆପଣମାନକେ ମୁଇଁ ଦେଖଉଛେଁ। ତ ଆମର୍ ନନୀ ଦୁଇଟା ଇଟା ଇନ ଥିଲେ, ଇଟା ଘିଚା। ତ ମୁଇଁ ଘରେ ଥିନି, ଘରର୍ ଟାଟ୍‌କେ ଗୁଡ଼ବା ଲାଗି ଟିନା ଆନିକରି ଆମର୍ ଘରର୍ ଟାଟ୍‌କେ ଗୁଡ଼ି ଦେନି। ଦେଖ, ଆମର୍ ଘରର୍ ଟାଟ୍ କେନ୍ତା ମସ୍ତ ଅଛି ବାହାର ଭାଟି। ତ ଚାଲ, ଆମେ ଖଲାକେ ଯିମା, ଖଲାର୍ କାମ୍ ମାନେ ଅଛି, ସନ୍ଧ୍ୟା ଆଡ଼େ କେନ୍ତା ହଉଛେ ଯେ ସବୁ ଜିନିଷ୍ ତମକେ ଦେଖାମି। ହେଇଟା ଦେଖିପାରୁଥିବେ, ଏଇଟା ଇଟ୍ ଲଦୁଛନ୍, ଆଉ ଖୁରିକିନା ପତର୍ ଦଉଛନ୍। ଇଟା ହେଲା ଆମର୍ ଘର ଦୁଆର ମାନେ। ଟିକେ ଅନ୍ଧାର ଲାଗୁଛେ, ବୋଲେ ମୋବାଇଲଟା ମୋରଟା ଭଲ୍ ନି ନା କିନି, ସେଥିର୍ଲାଗି ହେନ୍ତା ଲାଗୁଛେ। ତ ଆମର୍ ନନୀ ଛୁଆ ମା, ମା, ମା କରୁଥିଲା, ତ ପାନ୍‌କେ ଢାଲୁଥିଲା। ତ ଆମେ ଯାଉଛୁ ଇଟା। ତ ଆମେ ଇଟା ଖଲାକେ ଯାଉଛୁଁ ଧୀରେ ଧୀରେ କରି। ମାଝି, ହାଏ କରିଦେ, ହାଏ କରିଦେ, ହାଏ। ତ ଚାଲ ଦେଖାମା ଆମେ ଖଲାତି। ସାରିଲା ପରେ ଖଲା ଉଞ୍ଝେଛତ୍, ଖଲା ନି ଉଞ୍ଝେ ତ ମାଏଟ୍ ଘିଚବାର ଅଛେ। ସନ୍ଧ୍ୟା ଟାଇମ୍ ହେଲା ନା, ଏତେ ବେଲ୍ ହେଲା ନା, ପିଟବାର ନି ତାଲି ଆମେ। ତ ପିଟମା। ଦେଖ, ମାଏଟ୍‌ଟା ଗଦା ହେଇଛେ ଇଟା ଫୁଲ୍ ହିସାବେ, ଗୁଟେ ବି ଘିଚବାର ନି ତାଲି। ଠେଲା ଗାଡ଼ି ଇଟା ଅଛେ, ଆଗକେ ବି ଲୋକମାନେ ପିଟୁଛନ୍ ଏନ୍ତା, ତାକର୍ ବି ମାଏଟ୍ ଗଦା ମାନେ ଅଛେ। ମାଏଟ୍ ମାନେ ଅଧା ଲୋକ୍ ଘିଚୁଛନ୍। ଇଟା ହେଲା ଆମର୍ ଖଲା। ତ ଦେଖିପାରୁଥିବେ ଏନ୍ତା ଇଟ୍ ପିଟୁଛନ୍, ଇଟା ଇଟ୍ ପିଟୁଛନ୍। ଆର୍ ଦେଖ। ତ ହ୍ୟାଲୋ ଗାଇସ୍, ଦେଖୁଥିବେ କେନ୍ତା ଇଟ୍ ପିଟୁଛନ୍। ଆମେ ବାରବାଟି ଆଲା ଲୋକ୍। ଇଟା ମାଏଟ୍ କେତେ ଟିକେ ଗଦା ହେଇଛେ।